ହ୍ୟାଲୋ ଗାଇଜ୍, କେନ୍ତା ଅଛ? ଆଶା କରୁଛେଁ ସବୁ ଲୋକ୍ ଭଲ୍ ଥିବ। ଆଜିର ଭିଡ଼ିଓ ନେ ଆମେ ଗୁଟେ ଭଏସ୍, ହିନ୍ଦୀ ଭଏସ୍‌ର ଗୁଟେ ଆସିଛେ ଫ୍ରି ଫାୟାର୍ ନେ, ନ୍ୟୁଟା ଗୁଟେ ଇଭେଣ୍ଟ ଗୁଟେ ଆସିଛେ, ସେ ଇଭେଣ୍ଟ ବିଷୟ ନେ କଥା ହେମା। ତ ଚାଲ ଦେଖମା। ଦେଖ, ଫାର୍ଷ୍ଟ ଲକି ରୟାଲ୍ କେ ଯିବ। ତ ଇନେ ଆସିଛେ, ଦେଖ, ଇ ପାଖେ ଆସିଛେ। ଦେଖ, ଇନେ ଫାର୍ଷ୍ଟ ଗୁଟେ ଦେଇଛେ, "तुमसे ना हो पाएगा"। ଦେଖ, କିଛି ଏନ୍ତା ଶୁନବାକେ ମିଲବା। तुमसे ना हो पाएगा। ଦେଖ, ତିନ୍ ଚାରଟା ଦେଇଛେ। ଆର୍ "स्वागत नहीं करोगे हमारा", ଇଟା ଗୁଟେ ଦେଇଛେ। स्वागत नहीं करोगे हमारा। ଆଉ ଇଟା ଗୁଟେ। तेरा भाई संभाल लेगा। तेरा भाई संभाल लेगा। ଦେଖ, ଆଉ ଇଟା ଗୁଟେ। अरे, वाट लग गई। ଇଟା ତ ବହୁତ ବଢ଼ିଆ। ଆର୍ ଦେଖିପାରବ, ଇଟା ମାନେ ସବୁ ବହୁତ ଇମୋଟ୍, ବହୁତ ବୋଲେ ଭଏସ୍ ହିନ୍ଦୀ ନେ କହେବା, ଯଉଥିରେ ତମର୍ ଟିମମେଟ୍ ଥିବେ ବୋଲେ ଶୁନବେ। ଆଉ ବହୁତ ଭଲ୍‌ଟା ଦେଇଛେ ଇ ଇଭେଣ୍ଟ ନେ ଏବେ। ତ ଦେଖିପାରବ, ମନେ ତ ଡାଇମଣ୍ଡ ଚାରଟା ଅଛେ, ମନେ ଟପ୍ ଅପ୍ କରିଥିତି, ହେଲେ ମୋର୍ ପାଖେ ପଇସା ନାଇଁ, ହେଲେ କି ମୁଇଁ ଟପ୍ ଅପ୍ ନାଇଁ କରବା। ଆର୍ ଦେଖିପାରବ ତମେ ମାନେ, ଇଟା କିଛି କେତେ 1200ଟା ଖଣ୍ଡେ ଡାଇମଣ୍ଡ ସରବା। ଫାର୍ଷ୍ଟ ସ୍ପିନ୍ ପାଞ୍ଚଟା ମାଗବା, ଫିର୍ 10ଟା, ଫିର୍ 39, ଫିର୍ 150, ଫିର୍ 1500 କି 1200 ଭିତରେ ହେଇଯିବା। ତ ହେତ୍କିଟା ଡାଇମଣ୍ଡ, 1500ଟା ଡାଇମଣ୍ଡ ଖଣ୍ଡେ ହେଲେ ଏଖେନ୍, 1200 କି 1500ଟା ଡାଇମଣ୍ଡ ହେଲେ ଏଖେନ୍ ତମେ ଇ ଇଭେଣ୍ଟଟା କ୍ଲିୟର୍ କରିପାରବ ଆଉ ତମକେ ମିଲିପାରବା। ତ ବହୁତ ବଢ଼ିଆ, ଯଦି ଟପ୍ ଅପ୍ କରବାର ଅଛେ ବୋଲେ ଟପ୍ ଅପ୍ କର, ବହୁତ ବଢ଼ିଆଟା ଦେଇଛେ ଫ୍ରି ଫାୟାର୍ ଇଭେଣ୍ଟ ନେ ନୂଆଟା। स्वागत नहीं करोगे हमारा। ଦେଖ, ଆଉ ପରେ ମୁଇଁ ଶୁଣେଇ ଦେସି, ସାଉଣ୍ଡ ଟିକେ, ଭଲ୍ୟୁମ୍ ଟିକେ ଦେସି। स्वागत नहीं करोगे हमारा। ଦେଖ। तेरा भाई संभाल लेगा। अरे, वाट लग गई। तुमसे ना हो पाएगा। ଯଦି ନେବାର ଅଛେ ବୋଲେ ଯ, ଟପ୍ ଅପ୍ କରବାର ନିଅ। ତ ଚାଲ ମିଲବା କିଛି ନୂଆ ଭିଡ଼ିଓ ନେ। तब तक बाय बाय, टाटा, टेक केयर।